ଆଜକାଲି ଏନ୍ତା ଷ୍ଟାଣ୍ଡାର୍ଡ ବର୍ଡରର ବହୁତ ଡିମାଣ୍ଡ ଅଛି। ଆମର COD ବି ଅଛି, କ୍ୟାଶ ଅନ୍ ଡେଲିଭରି। ଘରକେ ପହଞ୍ଚିବା, ପଇସା ଦେବେ। କଲେକ୍ସନ ମାନେ ପିନ୍ଧବାଲେ ବହୁତ ବଢ଼ିଆ ଲାଗ୍ସି। ସବଟା ଏକଦମ ସଫା ସଫା ଅଛି, ଟିକେ ବି ଚଲକା ମଲକା ନାଇଁ। ଥାନର କଲେକ୍ସନ ମାନେ ବି ମିଲିଯିବା ଆପଣମାନଙ୍କୁ। ଡିଜାଇନ ସବୁବେଳେ ଡିମାଣ୍ଡ ଅଛି, ଭିଡିଓ ଆନବାର ପହଲାନ ବି ସରି ଯାସି। ଷ୍ଟାଣ୍ଡାର୍ଡ ବର୍ଡର ଷ୍ଟାର ସବୁ ପୁରା ହୋଲସେଲ ରେଟ୍, ଚିପ୍ ରେଟ୍ ଲାଗବା। ଯାହାକେ ଯଦି ବିନା ସବଟା ଉପରେ ବେଷ୍ଟ କଲେକ୍ସନ ଦରକାର, ଇଟା ଗୁଟେ ବହୁତ ବଢ଼ିଆ ଅଛି। ଇ ଟାଇପରେ ପାଟ ଆଏସି। କମ କମ ଦାମର ଆଜି ମସ୍ତ ମସ୍ତ କଲେକ୍ସନ ମାନେ ଦେଖିଦେମା। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ସନ୍ତୋଷୀ ହ୍ୟାଣ୍ଡଲୁମ୍‌କେ। ନମସ୍କାର, ମୁଇଁ ସନ୍ତୋଷ ମେହେର, ସନ୍ତୋଷୀ ହ୍ୟାଣ୍ଡଲୁମ୍ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ। ତ ଦେଖୁନ୍, ଇହାଦେ ଦଶହରା ତ ସରଲାନ, ଇହାଦେ ବିହା ସିଜନ ଲାଗି ସବୁ କମ ଦାମରୁ ନେଇକରି ବେଶୀ ଦାମ ତକ୍ ସବୁ କଲେକ୍ସନ ମାନେ ଆସିଛେ। ତ ଗୁଟେ ଗୁଟେ କରି ସବୁ କଭର କରିଦେମା, ଯେତ୍କି ବି ହେବା ସବୁ କଭର କରିଦେମା। ହଁ। ତ ଦେଖୁନ୍ କାଣା କାଣା ମିଲସି, ମୁଇଁ ସର୍ଟରେ ପହଲେ ବତେଇ ଦଉଛେ ଆମର ଦୁକାନେ କାଣା କାଣା ମିଲସି ଯେ। ଦେଖୁନ୍, ଇଆଡ଼େ ଫାର୍ଷ୍ଟ ପ୍ରିଣ୍ଟ ଶାଢ଼ୀନୁ ନେଇକରି, 300 ଟଙ୍କା ପ୍ରିଣ୍ଟ ଶାଢ଼ୀନୁ ନେଇକରି, ପ୍ରିଣ୍ଟେଡ ଶାଢ଼ୀ, ଜୋତା ଫୋତା ଏସବୁ ବି ଅଛି। ଇଆଡ଼େ ଏଟା ହାଫ ସାର୍ଟ ମାନେ ଆସବା, ଲେଡିଜ କୁର୍ତ୍ତି ମାନେ, ଏ ସବୁର ବି ଭେରାଇଟି ମାନେ ଅଛେ। ଥାନ ମାନେ ମିଲିଯିବା ଇନେ। ଇନକେ ଆପଣ ମାନେ ଆସବେ, ଥାନର କଲେକ୍ସନ ମାନେ ବି ମିଲିଯିବା ଆପଣମାନଙ୍କୁ। ଆଉ ପ୍ରାଇସଟା କେତେରୁ ଷ୍ଟାର୍ଟ ହଉଛେ? ପ୍ରାଇସ ଆମର ଥାନ କଲେକ୍ସନ ଅଛି 220ରୁ। 220 ମିଟରରୁ ନେଇକରି 1100 1200 ତକ୍ ଅଛି। ସବୁ କ୍ୱାଲିଟିର ପାଇଯିବେ। ଦେଖୁନ୍, ଇଆଡ଼େ ସବୁ ଗୋଟେ ଥାନର କଲେକ୍ସନ ମାନେ ଅଛି। ତାରପରେ ଦେଖୁନ୍, ଡ୍ରେସ ସେଟ୍ ମାନେ ବି ଅଛି। ଡ୍ରେସ ସେଟ୍ ବି ଅଛି। 800 ଟଙ୍କାରୁ ଷ୍ଟାର୍ଟ ଅଛି। 800ରୁ ନେଇକରି ଏସବୁ ଉଞ୍ଚା ରେଟ୍ ତକ୍ ଯାଇକରି 4500, 5000, 6000 ତକ୍ ବି ଅଛି। ସବୁ ଟାଇପର ଡ୍ରେସ ସେଟ୍ ବି ଏନେ ପାଇଯିବେ। ଦେଖୁନ୍, ଏନେ ବହୁତ ସାରା ଡ୍ରେସ ସେଟ୍‌ର ବି କଲେକ୍ସନ ଅଛି। ଏଇ ଟାଇପର ଡ୍ରେସ ସେଟ୍ ମାନେ ବି ଅଛି। ଏଟା 1500 ଟଙ୍କା ପଡସି। ଏଟା 1500, 1600, 1700, ଏଇ ଟାଇପର ତିନିଟା କଲେକ୍ସନ ବି ଅଛି ଏନେ। ଭିଜିଟ କରବେ, ଜାନି ପାରବେ। ତାରପରେ ଦେଖୁନ୍, କମ କମ ଦାମର ଶାଢ଼ୀ ମାନେ ଇଆଡ଼େ ବି ଅଛି। ଏଟା ସବୁ ଦେଖେଇଦେମା ଭିଡିଓରେ। ଇଆଡ଼େ ଦେଖୁନ୍, ଲୁଙ୍ଗି ଗାମଛା, ସମ୍ବଲପୁରୀ ଗାମଛା ମାନେ, ଏଟା କଟନ ଗାମଛା ମାନେ, ଏଟା ଧଲା ଗାମଛା ମାନେ, ଲୁଙ୍ଗି ଉଙ୍ଗି ଯେନ୍ଟା ବି ଖୋଜବେ, ଟୋଟାଲ ଜିନିଷ ନେ ପାଇଯିବେ। ତ ଦେଖୁନ୍, ଆଜି ଯେନ୍ତା ଦେଖାସୁଁ, କମ ଦାମରୁ ସବୁ ଦେଖେଇଦେମା। ଏଟା ସବକନୁ ପହଲା। ଏଟା ତ ଜାନିଛନ୍, ସବୁ ଭିଡିଓରେ ଦେଖା ହେସି। 700 ଟଙ୍କାରେ। 700ରୁ ଷ୍ଟାର୍ଟ ଅଛି ଏଟା। ଏତାର କଲର ମାନେ ମିଲିଯିବା, ମତେ ମେସେଜ କରିବେ, କଲର ପଠେଇଦେମି। ତାରପରେ ଦେଖୁନ୍, ଆଉ ଗୋଟେ ନେକ୍ସଟ କଲେକ୍ସନ। ତାର ବାଦ ଏଟା ଗୋଟେ ନୂଆ ଭେରାଇଟି ଆସିଛେ। ଏଟା ଗୋଟେ ଆସିଯାଇଛି, ଦେଖୁନ୍। ଦେଖୁନ୍। ଏଟା ଗୋଟେ ନୂଆ କଲେକ୍ସନ ପୁରା ଆସିଛେ। ଏଥିରେ ବ୍ଲାଉଜ ପିସ୍ ନା ରହେ, ଏମ୍ବ୍ରଏଡରୀ ରହିଛି ଏଟା। ଏଟା ହଉଛି ଆଞ୍ଚଲ। ଦେଖୁନ୍। ଆଉ ଏଟା ଫୁଲ ବଡିଟା ଦେଖୁନ୍। ଆଉ ଏଟାର ପ୍ରାଇସଟା? ମାତ୍ର 1100। 1100 ଟଙ୍କା। 1100ରେ ଅଛି। ଏଥିରେ ବ୍ଲାଉଜ ପିସ୍ ନାଇଁ ଆସେ? ଏଥିରେ ବ୍ଲାଉଜ ପିସ୍ ନା ରହେ। ତାରପରେ ଦେଖୁନ୍, ଏଟା ଏମ୍ବ୍ରଏଡରୀ ବାଲା। ଏଟା ଗୋଟେ ଆସିଛେ, ମାଛ ବର୍ଡର। ହଁ, ଏଟା ବ୍ଲାଉଜ ବାଲା। ଏତାର ମାଛ ବର୍ଡର, ଫୁଲ ବର୍ଡର ଦୁଇଟା ରହିସି। ଏଟା ଗୁଟେ ଗୁଟେ ପିସ୍ ଦେଖା ହଉଛେ। ହଁ। ଏତାର ବଣ୍ଡଲ ମାନେ ହେଡ ଅଛେ। ଏତାର ବଣ୍ଡଲ ବାଲା ବି ମିଲିଯିବା ନା? ହଁ, ଦେଖୁନ୍। ଏଟା ତାର ଆଞ୍ଚଲ ସାଇଡ, ବ୍ଲାଉଜ ପିସ୍ ବି ରହିସି। ଆଉ ତାର ପ୍ରାଇସଟା? ଆଉ ଏଟା ମାଛ ବର୍ଡର ବାଲାଟା 1400, ଆଉ ଫୁଲ ବର୍ଡର ନେବେ ବେଲେ ଏଟା 1300 ଟଙ୍କା ପଡବା। ଫୁଲ ବର୍ଡରଟା 1300 ଟଙ୍କା। ଏଟା 1400। ଫୁଲ ବର୍ଡର ବି ମିଲିଯିବା? ଫୁଲ ବର୍ଡର ବି ଅଛି। ହଁ। ଇଆଡ଼େ ସବୁ ଅଛି, ଏଟା ପୁରା ବଣ୍ଡଲ ଅଛି। ଯେତ୍କି ପିସ୍ କହିବେ ମିଲିଯିବା। ତାରପରେ ଦେଖୁନ୍, ନେକ୍ସଟ ଭେରାଇଟି। ଏଟା ଗୋଟେ, ତାର ବାଦ ଆସିଗଲା, ଦେଖୁନ୍। ଦେଖୁନ୍। ଏଟା ଗୋଟେ କଲେକ୍ସନ। ଏଟା ଗୋଟେ ଅଛି। ଦେଖୁନ୍। ଏଟା ଗୋଟେ। ଏତାର ବି ଦୁଇଟା ତିନିଟା ଡିଜାଇନ ମାନେ ଆସି ଯାସି। ଆଉ ଏଟା ସିଲ୍କ ବର୍ଡରରେ ଆସି ଯାଉଛେ ନା? ହଁ, ଏଟା ସିଲ୍କ ବର୍ଡର ହବା, ହାଲକା ସାଇନିଂ ଆସୁଛେ ଏଟା। ଆଉ ଏତାର ପ୍ରାଇସ ରହବା ଏଟା 1200 ଟଙ୍କା। ଏଟା 1200 ଟଙ୍କା। ଏଟା 1200। ଏଥିରେ ବ୍ଲାଉଜ ପିସ୍ ନାଇଁ ଆସେ? ନାଇଁ, ସେଥିରେ ବ୍ଲାଉଜ ପିସ୍ ନା ରହେ। ଏଟା। କଲେକ୍ସନ? ଏଟା ବହୁତ ଚଲସି, ବହୁତ ଡିମାଣ୍ଡ ରହିସି। ଏଟା 1700ର। ହଁ। ଏଟା ଲୋକ ବହୁତ ପସନ୍ଦ କରୁଛନ୍। ଏତାର କଲର 10ଟା କଲର ଅଛେ, ପୁରା ବଣ୍ଡଲ ରହିସି। ଏଟା ମତେ ମେସେଜ କରିବେ, ସବୁ ଫଟୋସ୍ ମାନେ ପଠେଇଦେମି। ଏଟା 1700ର। 1700 ଟଙ୍କାରେ। 1700। ତାରପରେ ଦେଖୁନ୍, ଏନ୍ତାର ଟିକେ ଅଲଗା ଡିଜାଇନ। ଏଟା ଧଡ଼ି ରହିସି। ଏଟା ଧଡ଼ି ପ୍ଲେନ୍ ଅଛେ। ହଁ। ଧଡ଼ି ରହିସି। ଏଟା ବର୍ଡର ବାଲା। ହଁ, ଏଟା ବର୍ଡର ବାଲା। ଏଟା ଆସି 1800ରେ। ଏଟା 1800 ଟଙ୍କାରେ। ଏତାର ବି ଗୁଟେ ବଣ୍ଡଲ 10ଟା ଡିଜାଇନ, 10ଟା କଲର ଆସିଯିବା। ଡିଜାଇନର ମାନେ ଯେତ୍କି ହେବା ଫଟାଫଟ ଦେଖେଇଦେମା। ତାର ବାଦ ଦେଖମା, ଦେଖୁନ୍। ବିହାଘରିଆ ପୁରା ନୂଆ ସବୁ ସୂତା ଲାଗିଛେ। ଦେଖୁନ୍, ଖାସ୍ ବିହାଘରିଆ ଲାଗି ଆଜି କଲେକ୍ସନ ମାନେ ଦେଖିଦେମା। ଏଟା ଡବଲ ଡବଲ ବି ମିଲିଯିବା ନା? ଏ ସବୁ ଯୁଡ଼ା ଯୁଡ଼ା ଅଛି। ସବୁ ଡବଲ ଡବଲ ପିସ୍ ଅଛି। ଏଟା ତାର ଆଞ୍ଚଲ ସାଇଡ। ଆଉ ଏଟା ହଉଛି ଫୁଲ ବଡିଟା। ଏଥିରେ ବ୍ଲାଉଜ ପିସ୍ ନା ରହେ। ଆଉ ଏଟାର ପ୍ରାଇସ ରହବା 2800। 2800 ଟଙ୍କାରେ। 2800। 3D ପ୍ୟାଟର୍ନରେ ଏଟା ଆସି ଯାଉଛି। ଏଟା ହଉଛି ଆଞ୍ଚଲଟା ତାର, ସ୍ୱସ୍ତିକ ଡିଜାଇନ। ଆଉ ଏଟା ତାର ଫୁଲ ବଡି ରହବା। ଫୁଲ ବଡିଟା। ଆଉ ଏଟାର ପ୍ରାଇସଟା କାଣା ରହୁଛି? ଏଟା ରହବା 2929। 2900 ଟଙ୍କାରେ। 2900ରେ। ଏଟା ବି 3D ପ୍ୟାଟର୍ନରେ ଆସି ଯାଉଛି। ଡବଲ ବର୍ଡର। ପୁରା ମସ୍ତ କଲରଟେ, ନୂଆ କଲରଟେ। ଏଟା ତାର ଆଞ୍ଚଲ ସାଇଡ। ଆଉ ଏଟା ଫୁଲ ବଡି। ଏଟା ତାର ଫୁଲ ବଡି, ଡବଲ ବର୍ଡର ରହବା। ଆଉ ଏଟାର ପ୍ରାଇସ ରହବା 3200ରେ, 3200। 3200 ଟଙ୍କାରେ। ଦେଖୁନ୍, ସବୁ ଯୁଡ଼ା ଯୁଡ଼ା ଅଛେ। ସବୁ ଯୁଡ଼ା ଯୁଡ଼ା ମିଲିଯିବା। ଯେନ୍ଟା ଚାହିଁବେ ଆପଣ ମାନେ ନେଇ ପାରବେ, ବହୁତ ବଢିଆ ବଢିଆ କଲେକ୍ସନ, ଡବଲ ଡବଲ ବି ଆସି ଯାଉଛେ। ଦେଖୁନ୍, କମ କମ ଦାମର ଆଜି ମସ୍ତ ମସ୍ତ କଲେକ୍ସନ ମାନେ ଦେଖିଦେମା। ଏଟା ଗୋଟେ ଷ୍ଟାର ସପ୍ଟା ଡିଜାଇନ ଉପରେ ଅଛି ନା? ଏଟା ତାର ଆଞ୍ଚଲ ସାଇଡ। ଆଉ ଏଟା ଫୁଲ ବଡିଟା। ଏଟାର ପ୍ରାଇସଟା? ଏଟା ରହବା 2900, 2900। 2900 ଟଙ୍କାରେ। 2900ରେ। ଦେଖୁନ୍, କେତେ ସୁନ୍ଦର ସୁନ୍ଦର ଡିଜାଇନ, କମ କମ ପ୍ରାଇସରେ ପୁରା ଆସି ଯାଉଛେ। ଦେଖୁନ୍। ଏଟା ଆସିଗଲା ଉତ୍କଳ ଲକ୍ଷ୍ମୀ ଡିଜାଇନରେ। ଉତ୍କଳ ବ୍ଲୁରେ ୟେଲୋ ଆସବା। ଆଞ୍ଚଲ ସାଇଡ। ଏଟା ହଉଛି ଆଞ୍ଚଲ। ଆଉ ଏଟା ତାର ଫୁଲ ବଡି। ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? ଏଟା ରହିବା 3000। 3000 ଟଙ୍କା। 3000। ଦେଖୁନ୍, ଏଟା ବ୍ଲୁ ରେ ୟେଲୋ, ଆଉ ଏଟା ଗ୍ରୀନ ରେ ୟେଲୋ। ଗ୍ରୀନ ରେ ୟେଲୋ। ଯାହାକେ ଯେନ୍ଟା ପସନ୍ଦ ନେଇ ପାରବେ। 3000 ଟଙ୍କା ନା? ହଁ, 3000। ଆମର COD ବି ଅଛି, କ୍ୟାଶ ଅନ୍ ଡେଲିଭରି। ଓ, କ୍ୟାଶ ଅନ୍ ଡେଲିଭରି ବି? ଘରକେ ପହଞ୍ଚବା, ପଇସା ଦେବେ। ହେନେ 100 ଟଙ୍କା ମାତ୍ର ଏକ୍ସଟ୍ରା ଲାଗ୍ସି। ହଁ। ଆଉ ସବୁ ଶାଢ଼ୀରେ, କେନ୍ସି ବି ଶାଢ଼ୀ ଆପଣ ଅର୍ଡର କରବେ, ହେଥିରେ 80 ଟଙ୍କା ଶିପିଂ ଚାର୍ଜ ଲାଗ୍ସି। ଅନଲାଇନ ଅର୍ଡର କଲେ ହଁ, ଫୋନ ପେ କରବେ 80 ଟଙ୍କା ଲାଗବା, ଆଉ କ୍ୟାଶ ଅନ୍ ଡେଲିଭରି କରବେ ମାତ୍ର 100 ଟଙ୍କା ଏକ୍ସଟ୍ରା ଲାଗ୍ସି। ଦେଖୁନ୍। ତାର ବାଦ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ମସ୍ତ ଅଛି, ପୁରା ଡବଲ ଧଡ଼ିରେ ଅଛି। ଏଇଟା ଗୋଟେ ଆସିଗଲା, ଦେଖୁନ୍, ମିଲନ ଡିଜାଇନ ବି ଏଥିରେ ଦେଇ ଦଉଛେ। ଆଉ ଏଇଟା ଆଞ୍ଚଲ ଦେଖୁନ୍। ଆଞ୍ଚଲଟା ତାର ଦେଖୁନ୍, ଡବଲ ବର୍ଡର ମିତାଲ ଆଞ୍ଚଲ ଅଛି। ଆଉ ଏଇଟା ହଉଛି ଫୁଲ ବଡି। ଦେଖୁନ୍। ଆଉ ତାର ପ୍ରାଇସ୍ ଟା? ଏଇଟା ରହିବା 3500, 3500। 3500 ଟଙ୍କାରେ 3500ରେ ଆସିଯିବା। ବହୁତ ଲୋକ ସବୁ ଭିଡିଓରେ ପଚରଉଛନ୍ କି COD available ଅଛି କେଁ ବୋଲି। ଖାଲି ଗୁଟେ ଦୁକାନରେ ହିଁ COD available ଅଛି, ଯେନ୍ଟା କି ଆପଣ ମାନେ ଦେଖି ପାରୁଥିବେ। ଆଜି ଇନର ଭିଡିଓ ଆସିଗଲା। ଦେଖୁନ୍। ଦେଖୁନ୍, COD system ରେ ଆପଣ ମାନେ କିଣି ପାରବେ ଶାଢ଼ୀ ମାନେ। ଏଟା ତାର ଆଞ୍ଚଲ ସାଇଡ୍। ଆଉ ଏଟା ତାର ଫୁଲ ବଡି। ଏଇଟା ହଉଛି ଫୁଲ ବଡିଟା। ଦେଖୁନ୍। ଆଉ ତାର ପ୍ରାଇସ୍ ଟା? 2900, 2900ରେ। 2900 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍, ଏଇଟା ଗୋଟେ। ଏଇଟା ଗୋଟେ କଲେକ୍ସନ ଦେଖୁନ୍। ଲାଇଟ୍ କଲର ବି ବହୁତ ଜଣ ମାଙ୍ଗସନ୍। ଏଇଟା ହଉଛି red light colour combination. ରେଡ୍ ରେ ଲାଇଟ୍ କଲର ଆସବା। ଏଟା ତାର ଆଞ୍ଚଲ ସାଇଡ୍। ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? ଏଇଟା ରହିବା 3000 ଟଙ୍କା। 3000 ଟଙ୍କା। 3000, ହଁ। ଏଇଟା ଗୋଟେ ଆସି ଯାଉଛି। ଦେଖୁନ୍, ଏଇଟା ପିଙ୍କ କଲର ରେ ଅଛି ନା? ହଁ, ଟିକେ ପିଙ୍କ ଟାଇପ ର ଅଛି। ଏଇଟା ତାର ଆଞ୍ଚଲ ସାଇଡ୍ ରହିବା। ବ୍ଲୁ କଲର ରେ ଆଞ୍ଚଲ, ଆଉ ଏଇଟା ହଉଛି ଫୁଲ ବଡିଟା। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍ ଶାଢ଼ୀଟା। ଏଟାର ପ୍ରାଇସ୍ ରହିବା ଏଟା 2700 ଟଙ୍କାରେ। 2700 ଟଙ୍କାରେ ଏଇଟା ଆସି ଯାଉଛି। ପିଙ୍କ ରେ ବ୍ଲୁ ର କମ୍ବିନେସନ। ଦେଖୁନ୍ ଏଇଟା। ରାଉଣ୍ଡ ସପ୍ଟା ଅଛି ନା? ହଁ, ରାଉଣ୍ଡ ଟେରାକୋଟା ଆସବା। ଏଟା ତାର ଆଞ୍ଚଲ ସାଇଡ୍। ଏଇଟା ହଉଛି ତାର ଫୁଲ ବଡି। ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଟା ରହିବା 2900, 2900ରେ। 2900 ଟଙ୍କାରେ। ଏନ୍ତା ଏଟା କମ୍ କମ୍ ଦାମ ତ କଲେକ୍ସନ ବହୁତ ଅଛି। ଖାଲି ଭିଡିଓରେ ଦେଖୁଥାନ୍, ଯେତ୍କି ହେବା କଭର କର୍ମା। ଦେଖୁନ୍, ଭିଡିଓ କେ ବିନା ସ୍କିପ୍ କରିକି ଖାଲି ଦେଖୁନ୍। ଏଟା ତାର ଆଞ୍ଚଲ ସାଇଡ୍। ହଁ। ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସ୍? ଏଟାର ପ୍ରାଇସ୍ ହବ 2900, 2900। 2900 ଟଙ୍କାରେ। ଭିଡିଓଟା ଯଦି ପସନ୍ଦ ଲାଗୁଛେ ବେଲେ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ଦେଖୁନ୍, ଆଜି କେତେ ସୁନ୍ଦର ସୁନ୍ଦର କଲେକ୍ସନ ଆସି ଯାଇଛେ। 2900। ଆପଣ ମାନେ ଟିକେ କମେଣ୍ଟ କରୁନ୍, ଆପଣ ମାନେ କେନ୍ ଟାଇପ ର କଲେକ୍ସନ, କେନ୍ତା ଡିଜାଇନ ଉପରେ ଦେଖବାର୍ ଲାଗି ଚାହୁଁଛନ୍, ହେ ଟାଇପ ରେ ଆପଣ ମାନଙ୍କୁ ଦେଖା ହେବା। ଦେଖୁନ୍। ଇଏ ହଉଛି ଆଞ୍ଚଲ, ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସ୍ 2700 ଟଙ୍କାରେ। ତାର ବାଦ ଦେଖିଦେମା। ଦେଖୁନ୍, ଏଟା ବ୍ଲାଉଜ ପିସ୍ ବାଲା। ଏଥିରେ ବ୍ଲାଉଜ ପିସ୍ ଆସିଯିବା। ଏଇଟା ହଉଛି ମିଲନ ଡିଜାଇନ ଉପରେ ନା? ଦେଖୁନ୍, ହଁ। ଏଇଟା ହଉଛି ଆଞ୍ଚଲଟା। ଏଥିରେ ବ୍ଲାଉଜ ପିସ୍ ବି ଅଛି। ଏଇଟା ବ୍ଲାଉଜ ପିସ୍ ବି ଆସି ଯାଉଛି। ଦେଖୁନ୍। ଆଉ ଏଇଟା ହଉଛି ତାର ଫୁଲ ବଡି। ଆଉ ତାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ରହିବା ଏଟା 3600, 3600। 3600 ଟଙ୍କାରେ ବ୍ଲାଉଜ ପିସ୍ ବାଲା। ଏଇଟା ଗୋଟେ କଲେକ୍ସନ। ତାର ବାଦ ଦେଖିଦେମା, ଦେଖୁନ୍। ଏଇଟା ସପ୍ଟା ଡିଜାଇନ ଉପରେ ଅଛି। ହଁ, ସିଙ୍ଗଲ, ପୁରା ଫୁଲ ବଡି ସିଙ୍ଗଲ ଡିଜାଇନ ରହିବା। ଏଥିରେ ବି ବ୍ଲାଉଜ ପିସ୍ ଆସିଯିବା। ଆଉ ଏଇଟା ଆଞ୍ଚଲଟା ସ୍ୱସ୍ତିକ ରେ ଅଛି। ଏଟା ତାର ଆଞ୍ଚଲ ସାଇଡ୍। ଫୁଲ ବଡି। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? ସିଲ୍କ ଧଡ଼ିଆ ସାଇନିଂ ଆସବା। ଆଉ ତାର ପ୍ରାଇସ୍ ମାତ୍ର 3200। 3200 ଟଙ୍କା। 3200 ରେ ବ୍ଲାଉଜ ପିସ୍ ଅଛି। ଏଇଟା ଗୋଟେ ଦେଖୁନ୍। କମ୍ କମ୍ ପ୍ରାଇସ୍ ରେ ବି ଆପଣ ମାନଙ୍କୁ ବ୍ଲାଉଜ ପିସ୍ ମିଲି ଯାଉଛି। ଏଇ ଡିଜାଇନ ସବୁବେଳେ ଡିମାଣ୍ଡ ରେ ଅଛି। ଭିଡିଓ ଆନବାର ପହଲା ନୁ ସରି ଯାସି। ଏଇଟା? ହଁ, ଦେଖୁନ୍। ଏ ଡିଜାଇନ ତାର ସବୁ କଲର ଆସି ଯାସି। ଏଇଟା ରାମା ଗ୍ରୀନ ରେ ଅଛି। ଏଇଟା ତାର ଆଞ୍ଚଲ ସାଇଡ୍। ଏଇଟା ଫୁଲ ବଡି। ଏଇଟା ଫୁଲ ବଡି। ବ୍ଲୁ ରାମା ଗ୍ରୀନ କମ୍ବିନେସନ ରେ ଅଛି। ଏଟାର ପ୍ରାଇସ୍ ରହିବା 2900। 2900 ଟଙ୍କା। ଆଉ ତାର କଲର ଅପସନ ମାନେ ବି ମିଲି ଯାସି ନା? ପିଙ୍କ କଲର ବି ଆସି। ହଁ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଅଛି ହାଫ ପେରେ ପେରେ ରେ। ହଁ। ଏଇଟା ଆଞ୍ଚଲଟା ରେଡ କଲର ରେ। ଆଞ୍ଚଲ ସାଇଡ୍। ଏଇଟା ଫୁଲ ବଡିଟା ଦେଖୁନ୍। ଆଉ ପ୍ରାଇସ୍ ଟା କାଣା ରହୁଛେ? ଏଟା ରହିବା 2700, 2700। 2700 ଟଙ୍କାରେ। ତାର ବାଦ ଦେଖମା ଦେଖୁନ୍। ଦେଖୁନ୍, ୟେଲୋ ରେ। ଇହାଦେ ବିହାଘର ଲାଗି ମାନେ ୟେଲୋ ବି ବେଶୀ ମାଙ୍ଗସନ୍। ହଁ। ଦେଖୁନ୍। ଏଇଟା ହଉଛି ଆଞ୍ଚଲଟା, ମେରୁନ କଲର କମ୍ବିନେସନ ନା? ଏଟା ତାର ଫୁଲ ବଡି। ଆଉ ତାର ପ୍ରାଇସ୍ ଟା? ଏଟା ରହିବା 2800। 2800 ଟଙ୍କାରେ ଆସି ଯାଉଛି। ତାର ବାଦ ଦେଖୁନ୍, ମେହେନ୍ଦି କଲର। ଦେଖୁନ୍, ଏଇଟା ସବୁ ଗୋଟେ। କଲର, ସବୁ ଡିଜାଇନ ଉପରେ ଇନୁ ଆପଣଙ୍କୁ ମିଲି ଯାଉଛି। ଦେଖୁନ୍, ଏଇଟା ହରିଣ ଡିଜାଇନ ରେ। ଦେଖୁନ୍। ଏଇଟା ଆଞ୍ଚଲଟା। ଏଇଟା ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? 2500 ଟଙ୍କାରେ। 2500? 2500। କଫି କଲର ରେ ନା? କଫି କଲର ରେ। କଫି ରେ ରେଡ୍ ର କମ୍ବିନେସନ। ପେରି ପେରି ଡିଜାଇନ ଟାଇପ ରେ ଅଛି ନା? ହଁ। ଡିଜାଇନ ଟା। ଆଉ ଏଇଟା ଦେଖୁନ୍। ଆଞ୍ଚଲଟା ସ୍ୱସ୍ତିକ ରେ। ଆଞ୍ଚଲ ସାଇଡ୍। ଏଥିରେ ବ୍ଲାଉଜ ପିସ୍ ବି ଅଛି। ଏଥିରେ ବ୍ଲାଉଜ ପିସ୍ ବି ଆସିଯିବା। ବ୍ଲାଉଜ ପିସ୍ ବି ଅଛି। ଏଇଟା ହଉଛି ଫୁଲ ବଡି। ଆଉ ତାର ପ୍ରାଇସ୍? ଆଉ ତାର ପ୍ରାଇସ୍ ରହିବା ଏଇଟା 3300, 3300 ରେ। 3300 ଟଙ୍କାରେ ଦେଖୁନ୍। ବାକି ଦେଖୁନ୍, ଏଇଟା କମ୍ ଦାମ ରେ ତ ବହୁତ ଅଛି। ଭିଜିଟ କରବେ, ଦେଖି ପାରବେ। ହଁ। ଏଟା ଟିକେ ଉଞ୍ଚା ରେଞ୍ଜ ର ଦେଖେଇଦେମା। ସବୁ ଟାଇପ ରେ ଆପଣଙ୍କୁ ଆଜି କଲେକ୍ସନ ଦେଖା ହେବା। ଦେଖୁନ୍, ଏଇଟା ଗୋଟେ। ଏଇଟା ହଉଛି କାମ ଦେଖୁନ୍, ମସ୍ତ ଅଛି ପୁରା। ସଫା ସଫା କାମ, 3D କାମରେ ଆସବା। ଏଇଟା ତାର ଆଞ୍ଚଲ ସାଇଡ୍, ବ୍ଲାଉଜ ପିସ୍ ବି ଏଥିରେ ଆସିଯିବା। ଆଉ ତାର ପ୍ରାଇସ୍ ଟା କାଣା ରହୁଛି? ଫୁଲ ବଡି ଦେଖୁନ୍, ପୁରା ସଫା ସଫା ରହବା। ଏଇଟା ହଉଛି ଆଞ୍ଚଲ। ଏଟାର ପ୍ରାଇସ୍ ରହବା ଏଟା 4300, 43। 4300 ଟଙ୍କାରେ। 4300 ରେ। ତାର ବାଦ ଦେଖମା, ଦେଖୁନ୍ ଆଜି ଭିଡିଓକେ ଖାଲି ବିନା ସ୍କିପ୍ କରି କରି ଫାର୍ଷ୍ଟରୁ ଲାଷ୍ଟ ତକ ଦେଖୁନ୍, କେତେ ସାରା କଲେକ୍ସନ ଆସିଛେ ଦେଖବେ। ଏଇଟା ଗୁଟେ ଆସିଗଲା। ଦେଖୁନ୍। ଦେଖୁନ୍, ହାତୀ ଡିଜାଇନ ଉପରେ। ହଁ। ହାତୀ, ଚକ୍ର, ପଦ୍ମ ଫୁଲ ସବୁ ଆସି ଯାଉଛେ ଏଥିରେ। ଏଇଟା ହଉଛେ ଆଞ୍ଚଲ। ଏଇଟା ଫୁଲ ବଡିଟା। ଆଉ ଏଇଟା ତାର ଫୁଲ ବଡି ରହିବା। ଆଉ ତାର ପ୍ରାଇସଟା? ଏଇଟା ରହିବା 4300, ବ୍ଲାଉଜ ପିସ୍ ସାଙ୍ଗେ। 4300 ଟଙ୍କା। 4300। ଏଇଟା ଗୋଟେ କଲେକ୍ସନ। ତାର ବାଦ ଆପଣମାନେ ତ ସନ୍ତୋଷୀ ହ୍ୟାଣ୍ଡଲୁମ୍‌କେ ଯଦି ଭିଜିଟ କରିବେ ତ A to Z ସବୁ କଲେକ୍ସନ ଆପଣଙ୍କୁ ମିଳିଯିବା। କମ ଦାମରେ ଡବଲ ଧଡ଼ି। ଏଇଟା ତାର ଆଞ୍ଚଲ ସାଇଡ। ଏଇଟା ହଉଛେ ଆଞ୍ଚଲ। ଏଇଟା ତାର ଫୁଲ ବଡି। ଆଉ ଏଥିରେ ସବଟା ଡିଜାଇନ ବି ଆସି ଯାଉଛେ ନା? ହଁ, ଆଉ ତାର ପ୍ରାଇସ୍ ରହିବା ଏଇଟା 3500, 3500। 3500 ଟଙ୍କାରେ। ନେକ୍ସଟ କଲେକ୍ସନ ଦେଖୁନ୍, ଏଇଟା ଆସି ଯାଉଛେ ରାଉଣ୍ଡ ସବଟାରେ, ରାଉଣ୍ଡ ଟେରାକୋଟା ରହିବା। ରାଉଣ୍ଡ ଟେରାକୋଟାରେ ବ୍ଲୁ ସାଙ୍ଗେ ଏଇଟା ପର୍ପଲରେ ବ୍ଲୁ ରହିବା ଏଇଟା। ପର୍ପଲ ବ୍ଲୁ କଲର କମ୍ବିନେସନରେ। ତାର ଏଇଟା ଆଞ୍ଚଲ ସାଇଡ, ବ୍ଲାଉଜ ପିସ୍ ବି ଅଛେ। ଆଉ ଏଇଟା ତାର ଫୁଲ ବଡି। ଏବେ ଯାହା ଦେଖମା ସବୁଥିରେ ବ୍ଲାଉଜ ପିସ୍ ଆସି ଯାଉଛେ। ବ୍ଲାଉଜ ପିସ୍ ରହିବା। ଆଉ ତାର ପ୍ରାଇସ୍ ରହିବା 5000 ଟଙ୍କା। 5000 ଟଙ୍କାରେ। 5000। ତାର ବାଦ ଏଇଟା ରେଡ୍ ବ୍ଲୁ କଲର କମ୍ବିନେସନରେ ଆସିଗଲା। ଦେଖୁନ୍, ସବଟା ଡିଜାଇନ ଉପରେ ନା? ସବଟା ରହିବା, ଡବଲ ବର୍ଡର ରହିବା। ଏଇଟା ତାର ଆଞ୍ଚଲ ରହିବା। ଏଇଟା ଆଞ୍ଚଲଟା। ଆଉ ତାର ଏଥିରେ ବ୍ଲାଉଜ ପିସ୍ ବି ଆସିଯିବା। ଦେଖୁନ୍, ବଡି ସାଇଡ ଏନ୍ତା ଦିଶବା ଏଇଟା। ଆଉ ତାର ପ୍ରାଇସଟା? ଏଇଟା ରହିବା 4500, 4.5। 4500 ଟଙ୍କାରେ ବହୁତ ସାରା କଲେକ୍ସନ ଅଛି। ଦେଖୁନ୍, ଆପଣମାନେ ଭିଜିଟ କରୁନ୍ ଦୁକାନକେ ଥରେ, ଆଉ ପୁରା ବାରି ବାରି ନଉନ୍। ଦେଖୁନ୍। ଏଇଟା ଗୋଟେ ଛଅ ବର୍ଡରରେ ଆସିଗଲା। ଛଅ ବର୍ଡରରେ ଏଇଟା ହଉଛେ ଆଞ୍ଚଲଟା ତାର। ଏଇଟା ତାର ଆଞ୍ଚଲ ସାଇଡ। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ଅଛି ଦେଖୁନ୍, ଗମଲା ଡିଜାଇନରେ ନା? ହଁ। ଆଉ ପ୍ରାଇସଟା? ରହିବା 6000 ଟଙ୍କାରେ। 6000 ଟଙ୍କାରେ। 6000। ଏଇଟା ଦେଖୁନ୍, 3D pattern ଉପରେ। ପୁରା ସଫା କାମ ଅଛି। ଡିଜାଇନ ବି ମସ୍ତ ଅଛି ଏଇଟା। ତଲେ ତିନି ବର୍ଡର ରହିବା, ଉପରେ ଦୁଇ ବର୍ଡର ଅଛି। ପାଞ୍ଚ ବର୍ଡରରେ ଆସିଯାଉଛି। ଆଉ ଦେଖୁନ୍, ଆଞ୍ଚଲ ଦେଖୁନ୍। ଆଞ୍ଚଲଟା ଦେଖୁନ୍। ମସ୍ତ ଦିଶବା ପୁରା। ଆଉ ଏଇଟା ତାର ଫୁଲ ବଡି। ଆଉ ତାର ପ୍ରାଇସ୍ କାଣା ରହିବା? ଏଇଟା ରହିବା 6800। 6800 ଟଙ୍କାରେ। ଲେଟେଷ୍ଟ କଲେକ୍ସନ ମାନେ ଆସିଯାଇଛି ଆଜି। ଆଉ ଆପଣମାନେ ଜଲଦି ଜଲଦି ଟିକେ ବୁକିଂ କରୁନ୍। ଦେଖୁନ୍। ଏଇଟା ହେଇ ଆସିଯାଉଛି, ଦେଖୁନ୍ ଆଞ୍ଚଲଟା ତାର। ତାର ଆଞ୍ଚଲ ଏନ୍ତା ଦିଶବା। ବ୍ଲାଉଜ ପିସ୍ ବି ଆସିଯିବା ଏଥିରେ। ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସଟା? 4200, 4200। 4200 ଟଙ୍କାରେ। ଦେଖୁନ୍, ପେରେ ପେରେ ଡିଜାଇନ ବି। ଏତାର ବି କଲର ଦୁଇଟା ତିନିଟା ମିଳିଯିବା। ଏଇ ପେରେ ପେରେ ଉପରେ? ହଁ, ଦେଖୁନ୍, ଏଟା ଅଛି ରେଡ୍ ବ୍ଲୁରେ ଅଛି। ଆଞ୍ଚଲ ସାଇଡ। ଆଞ୍ଚଲଟା ରେଡ୍ କଲରରେ ଅଛି। ହଁ। ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସଟା କାଣା ରହୁଛି? 6000 ଟଙ୍କା। 6000 ଟଙ୍କାରେ ଏଇଟା ଆସିଯାଉଛି। ଏଇଟା ଗୋଟେ ଦେଖୁନ୍, ନୂଆ ଡିଜାଇନ ଆସିছে। ଏଇଟା ଗୋଟେ ନୂଆ ପ୍ୟାଟର୍ନ ଉପରେ ଆସିଗଲା, ଦେଖୁନ୍। ଏଇଟା ହଉଛି, ଦେଖୁନ୍, ସପ୍ଟା ଡିଜାଇନ ସାଙ୍ଗେ ଏଇଟା ଧଡ଼ି ସପ୍ଟା ଡିଜାଇନ ଅଛି। ଦେଖୁନ୍। ଏଇଟା ହଉଛି ଆଞ୍ଚଲଟା। ଆଉ ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସଟା? ଏଇଟା ରହିବା 6300। 6300 ଟଙ୍କାରେ। ତାରପରେ ଦେଖୁନ୍, ଇଆଡ଼େ ଡବଲ ଧଡ଼ି କଲେକ୍ସନ ମାନେ ବି ଅଛି। ଡବଲ ବର୍ଡରର ବି ଆସିଯାଉଛି। ଦେଖୁନ୍। ଦେଖୁନ୍। ଏଇଟା 4800। ଇନୁ ତ କମ୍ ପ୍ରାଇସରୁ ନେଇକରି ହାଇ ପ୍ରାଇସ ତକ୍ ପୁରା ବଢିଆ ବଢିଆ କଲେକ୍ସନ ଆସିଯାଉଛି, ପୁରା ଫାଇନ କ୍ୱାଲିଟି ଉପରେ। 4800। 4800। ତାର ବାଦ ଦେଖିଦେମା ଏଇଟା। ଏଇଟା ଗୋଟେ ଦେଖୁନ୍, କଲର ମସ୍ତ ଅଛି ପୁରା। କଲର କମ୍ବିନେସନ ମସ୍ତ ଅଛି। ଦେଖୁନ୍। ଯାହାକି ଯଦି ବିନା ସପ୍ଟା ଉପରେ ବେଷ୍ଟ କଲେକ୍ସନ ଦରକାର, ଏଇଟା ଗୋଟେ ବହୁତ ବଢିଆ ଅଛି। ତାର ଆଞ୍ଚଲ ସାଇଡ। ଡବଲ ବର୍ଡରରେ କାମ ହେଇଛେ। ଫୁଲ ବଡିଟା ଦେଖୁନ୍। ଏଇଟା ତାର ଫୁଲ ବଡି ରହବା। ଆଉ ତାର ପ୍ରାଇସଟା କାଣା ରହବା? ଏଇଟା ରହବା 5200ରେ। 5200 ଟଙ୍କାରେ ଆସିଯିବା 3D ପ୍ୟାଟର୍ନରେ। ଆଉ ତାର ଆଞ୍ଚଲଟା ଆମେ ଦେଖିଦେମା, ଦେଖୁନ୍। ଆଞ୍ଚଲଟା ଏଇଟା। ଦେଖୁନ୍, ଏଇଟା ତାର ଆଞ୍ଚଲ ସାଇଡ ରହବା। ଆଉ ଫୁଲ ବଡି ସାଇଡଟା ଦେଖୁନ୍। ଫୁଲ ବଡିଟା ଏନ୍ତା ଦିଶବା। ଆଉ ତାର ପ୍ରାଇସଟା? ଏଇଟା ରହବା 4700। 4700 ଟଙ୍କାରେ ଆସିଯାଉଛି। ଆଜି ଖାଲି ଦେଖୁଥାଉନ୍। ତାର ଗୋଟେ କଲର ଦେଖୁନ୍, ମସ୍ତ କାମ ହେଇଛେ ପୁରା। ସାଇନିଂ ଆସବା, ହାଲକା ସାଇନିଂ ଅଛି। କୋଣାର୍କ ପ୍ୟାଟର୍ନ ଉପରେ ଅଛି। ହଁ। କୋଣାର୍କ ପ୍ୟାଟର୍ନରେ ଡବଲ ବର୍ଡରରେ। ତାର ଆଞ୍ଚଲ ସାଇଡ। ଆଉ ଏଇଟା ସିଲ୍କ ବର୍ଡରରେ ସାଇନିଂ ଆସବା। ହଁ। ସିଲ୍କ ବର୍ଡର ଅଛି, ଏଇଟା ତାର ଫୁଲ ବଡି। ଆଉ ତାର ପ୍ରାଇସଟା? ଏଇଟା ରହବା 5800। 5800 ଟଙ୍କାରେ ଆସିଯାଉଛି। ପରଭା ଡିଜାଇନ ଟେରାକୋଟା। ପରଭା ଡିଜାଇନରେ। ବ୍ଲୁରେ ରାମା ଗ୍ରୀନ ରହବା। ହଁ। ଆଉ ଇ ଟାଇପରେ କଲେକ୍ସନ ତ ଆଜିକାଲି ବହୁତ ଡିମାଣ୍ଡରେ ଚାଲିଛେ। ଇତାର ବହୁତଟେ କଲର ବାହାରବା। ସେଥିରେ ଅଛି। ହଁ। ଏଇଟା ଲାଷ୍ଟ ଆଡ଼େ ଫିର ଦେଖେଇଦମା। ଦେଖୁନ୍। ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସଟା? ଏଇଟା ରହବା 4800। 4800 ଟଙ୍କାରେ। 3D pattern, star ସବଟା। ତଲେ ତିନିଟା, ଉପରେ ଯୁଡ଼େ ବର୍ଡର ରହବା, ପାଞ୍ଚ ବର୍ଡର ଅଛି। ଆଉ ଏଟାର ଫୁଲ ବଡିଟା ଦେଖୁନ୍। ଦେଖୁନ୍। ଏଇଟା ହଉଛି ଫୁଲ ବଡିଟା। ଏଇଟା ତାର ଆଞ୍ଚଲ ସାଇଡ ରହବା। ହଁ, ଦେଖୁନ୍। ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସଟା? ଏଇଟା ରହବା 4800। 4800 ଟଙ୍କାରେ। ଡବଲ ଧଡ଼ିର କଲେକ୍ସନ ମାନେ ବି ପୁରା ସଫା ସଫା କାମରେ। ଡବଲ ବର୍ଡର ଉପରେ। ହଁ। ଆଉ ପୁରା ସାଇନିଂ ବି ବହୁତ ବଢିଆ ଆଉଛି ନା? ପୁରା ସାଇନିଂ ଆସବା 120 କପଡ଼ା। ଏକଦମ ଫାଇନ ରହବା ଦେଖୁନ୍। ଏଇଟା ଆଞ୍ଚଲଟା? ଆଞ୍ଚଲ ସାଇଡ ରହବା ଏଇଟା। ଏଇଟା ତାର ଫୁଲ ବଡି। ଫୁଲ ବଡିଟା ଦେଖୁନ୍। ନର୍ତ୍ତକୀ ପ୍ୟାଟର୍ନ ଆଉ ଏଇଟା ଅଛି ତାଜମହଲରେ। ତାର ପ୍ରାଇସଟା ସବେ ଜାନିଛନ୍। ହଁ। ମତେ ମେସେଜ କରବେ, ଏକଦମ ହୋଲସେଲ ରେଟ ଲାଗବା, ସବୁ ପ୍ରାଇସ ବତା ହେବା। ଏଟା ମେସେଜ କରୁନ୍, ଆପଣଙ୍କୁ ଗୁଟେ ନେଲେ ବି ହୋଲସେଲ ପ୍ରାଇସ ରେ ମିଲିଯିବା। ଏଥର ଦେଖୁନ୍, ଏଟା ଟିକେ ନୂଆ ଆସିଛେ, ମାନେ ଡୁଆଲ ଟୋନ କଲର ଆସବା, ସାଇନିଂ ଆସବା। ହଁ। ଡବଲ କଲର ଅଛେ। ଦେଖୁନ୍। ଏଟା ହଉଛେ, ଏଟା ସବୁ ଡବଲ ବର୍ଡର କଲେକ୍ସନ। ହଁ, ଡବଲ ବର୍ଡର। ଯେନ୍ଟା କି ମେସେଜ କଲେ ଆପଣଙ୍କୁ ଜଣା ହେବା। ମତେ ମେସେଜ କରବେ, ସବୁର ପ୍ରାଇସ ବତା ହେବା। ଦେଖୁନ୍। ଏଟା ବି ଦେଖୁନ୍, ହେଇ ସେ କ୍ୱାଲିଟି ଦେଖୁନ୍ କେନ୍ତା ଅଛେ। ତାଜମହଲ ଉପରେ ଅଛେ, ବାକି କଲର ଅପସନ ରେ। ହଁ, ପୁରା ସାଇନିଂ ଆସବା। ଦେଖୁନ୍। ଏଟା ଗୋଟେ ଆସିଗଲା, ଦେଖୁନ୍, ସାଇନିଂ ରାମା। ଏଥର ସାଇନିଂ ବାଲା ବେଶୀ ଆସିଛେ। ଆଉ ଏଟା ବିହାଘରିଆ ଲାଗି ବହୁତ ଚାଲବା ନା? ହଁ। ଏଇ ଟାଇପ ରେ। ପୁରା ଏଟା ମାନେ ପିନ୍ଧଲେ ଲାଇଟ୍ କଲର ଏଟା ସାଇନିଂ ଆସବା, ଡବଲ କଲର ଆସବା। ଦେଖୁନ୍, ଡବଲ ବର୍ଡର ର ବହୁତ ସାରା କଲେକ୍ସନ ଆସିଯାଇଛେ। ଆପଣ ମାନେ ଭିଜିଟ କଲେ ତ ସବୁ ଦେଖି ପାରବେ। ଏବେ ଭିଡିଓରେ କେତେଟା ବଛା ବଛା କଲେକ୍ସନ ଦେଖା ହଉଛେ। କ୍ୱାଲିଟି ଚେକ୍ କରୁନ୍, ପୁରା ମାନେ ବଢିଆ ରହବା। ଦେଖୁନ୍। ଏଟା ହଉଛେ। ଆଁଚଲ ବି ଗ୍ଲେଜ କରବା ପୁରା। ଏଟା ଫୁଲ ବଡିଟା ଦେଖୁନ୍। କେତେ ବଢିଆ ଲାଗୁଛେ ଦେଖୁନ୍। ସଫା ସଫା କାମ ରହବା ପୁରା। ଡବଲ ବର୍ଡର ଯେନ୍ତା ଡିଜାଇନ, ଯେନ୍ତା କଲର ଖୋଜିବେ ବାହାରି ଯିବା। ହଁ। ସବୁ ଡିଜାଇନ ଅଛେ। ଏଟା ଗୋଟେ ଦେଖୁନ୍, ଏଟା ହଉଛେ ବର୍ଫି ଡିଜାଇନ ଟାଇପ ରେ, ବିନା ସପ୍ଟାରେ, ସପ୍ଟାରେ ସବୁ ଟାଇପ ରେ ଏଟା ଆସି ଯାଉଛେ। ଦେଖୁନ୍, ତାଜମହଲ ରେ ବ୍ଲୁ କଲର। ଏଟା ବ୍ଲୁ କଲର। ଆମେ ଦେଖିଥିଲା, ଦେଖୁନ୍, ଦୁଇଟା କଲର ଦେଖିଥିଲା, ଏଟା ବ୍ଲୁ କଲର ରେ, ଆଉ ବର୍ଡର ଟା ଦେଖୁନ୍, ଏଟା ହଉଛେ ଡିପ୍ ବ୍ଲୁ କଲର ରେ। ଦେଖୁନ୍, ଏଟା ହଉଛେ ଅରେଞ୍ଜ, ଅରେଞ୍ଜ ବ୍ଲୁ। ଏଟା ବି ସାଇନିଂ ଟା। ସାଇନିଂ ମାନେ ବହୁତ ଆସିଛେ। ଷ୍ଟକ୍ ଅଛେ, ଆରାମ ସେ ଆପଣ ମାନେ ଅର୍ଡର। ଘରକେ ଭିଜିଟ କଲେ ଦେଖି ପାରବେ ନା? ହଁ, ଭିଜିଟ କଲେ ଆହୁରି ବି କଲେକ୍ସନ ଦେଖି ପାରବେ। ଦେଖୁନ୍, ଏଟା ଗୋଟେ ଅରେଞ୍ଜ ରେ। ଏଟା ଗୋଟେ ଦେଖୁନ୍, ଅରେଞ୍ଜ ରେ ବ୍ଲୁ ର କମ୍ବିନେସନ। ଏଟା ବି ଡବଲ ବର୍ଡର ର କଲେକ୍ସନ। Double border. ସବୁର ପ୍ରାଇସ ବତା ହେବା, ମତେ ମେସେଜ କରବେ, ସବୁ ପୁରା ହୋଲସେଲ ରେଟ୍, ଚିପ୍ ରେଟ୍ ଲାଗବା। Green colour. ଖାସ୍ ବିହାଘରିଆ ଲାଗି ଦେଖୁନ୍, କେତେ ବଢିଆ ବଢିଆ କଲେକ୍ସନ ଆସି ଯାଇଛେ। ଆଉ ବିହାଘର ସିଜନ ତ ଏବେ ପୁରା ଷ୍ଟାର୍ଟ ହେଇଗଲାନ, ଜଲଦି ଜଲଦି ବୁକିଂ କରୁନ୍। ଅଛି, ସେ କଟନ ପାଟ ଟାଇପ ରେ ଅଛି ନା? ହଁ, ବାକି ଡବଲ ବର୍ଡର ରେ ସାଇନିଂ ଆସବା। ଦେଖୁନ୍, ଲାଇଟ୍ କଲର ବି ବହୁତ ଜଣ ଖୋଜସନ୍। ଡବଲ ବର୍ଡର ଯେନ୍ କଲର ଖୋଜିବେ ବାହାରବା। ଡବଲ ବର୍ଡର ଉପରେ। ଦେଖୁନ୍, ହଁ। ଏଟା ହଉଛେ ଆଁଚଲଟା, ଦେଖୁନ୍, ମାଛ ଡିଜାଇନ ରେ ଆଁଚଲଟା ଅଛେ। ଗ୍ଲେଜ କରବା, ବର୍ଡର ମାନେ ଦେଖୁନ୍, ପୁରା ସଫା ସଫା କାମ ଅଛେ। ଏଟା ହଉଛେ ଫୁଲ ବଡିଟା। ଲାଇଟ୍ କଲର ରେ ଅଛେ। ତାର ବାଦ ଏଟା ଗୋଟେ ଦେଖୁନ୍। ଏଟା ଗୋଟେ ଦେଖୁନ୍, ଆସିଗଲା। କଲରଟା ୟୁନିକ୍ ଲାଗୁଛେ ପୁରା। ଦେଖୁନ୍, ନର୍ତ୍ତକୀ ପ୍ୟାଟର୍ନ ରେ ଅଛେ। ଆଉ ଏଟା ଡିପ୍ କଫି ରେ ଅଛେ। ହଁ, କଫି କଲର ଆସବା। ବି ଆସିଯିବା। ଏଟା ଗମଲା ପ୍ୟାଟର୍ନ ରେ ଅଛେ। ହଁ। ରେଡ୍ ବ୍ଲୁ ରେ ଏଟା ଡବଲ ବର୍ଡର ଦେଖୁନ୍, ଗଦା ଗଦା କଲେକ୍ସନ ଆସିଛେ ଆଜି। ଦେଖୁନ୍, ପିଙ୍କ କଲର ରେ ବି ତାଜମହଲ ଗୋଟେ ଦେଖିଥିଲେ, ଏଟା ପିଙ୍କ ରେ ବ୍ଲୁ ଅଛେ। ଦେଖୁନ୍, ସବୁ ତ ଏଫୋର୍ଡେବଲ ପ୍ରାଇସ ରେ ଆପଣଙ୍କୁ ମିଲି ଯାଉଛେ। ଆଁଚଲ ଦେଖୁନ୍। ଯେତେ ଜଲଦି ହଉଛେ ବୁକିଂ କରୁନ୍। ପୁରା ଗର୍ଜିୟସ୍ ଲାଗବା। ଆଉ ଏଟା ହଉଛେ ତା ଫୁଲ ବଡିଟା ଦେଖୁନ୍, ନର୍ତ୍ତକୀ ପ୍ୟାଟର୍ନ ରେ। ମତେ ମେସେଜ କରବେ, ପ୍ରାଇସ ସବୁ ବତା ହେବା। ଏଟା ଦେଖୁନ୍। ଏଟା ଗୋଟେ ଦେଖୁନ୍, ପର୍ପଲ ରେ ଏଟା ମେରୁନ ର କମ୍ବିନେସନ। ଏଟା ଫୁଲ ବର୍ଡର ଆସବା। ଆଁଚଲଟା ସେ ଉତ୍କଳ ଲକ୍ଷ୍ମୀ ପ୍ୟାଟର୍ନ ରେ ଅଛି ଦେଖୁନ୍। ଏଟା ହଉଛେ ଆଁଚଲ, ଏଟା ଫୁଲ ବଡିଟା। ଆଉ ଏଟା ହଉଛେ ତାର ଆଁଚଲଟା ଦେଖୁନ୍। ଆଉ ତାର ପ୍ରାଇସ ଟା? ଏଟା ରହବା 4500 ରେ। 4500 ଟଙ୍କାରେ ଆସି ଯାଉଛେ। ଏଟା ଦେଖୁନ୍, ଆଉ ଟିକେ ଉଞ୍ଚା ରେଟ୍ ଦେଖିଦେମା। ହଁ। ଏବେ ଦେଖମା ଦେଖୁନ୍, ଟିକେ ଉଞ୍ଚା ଉଞ୍ଚା ଟାଇପ ରେ କଲେକ୍ସନ, ବେଷ୍ଟ ବେଷ୍ଟ କଲେକ୍ସନ ଦେଖମା, ଖାସ୍ ବିହାଘରିଆର ଲାଗି। ଆଉ ଏଇଟା ଆସିଯାଇଛେ ଦେଖୁନ୍, ବକ୍ସ ପ୍ୟାଟର୍ନ ଉପରେ, ଡବଲ ବର୍ଡର ରେ ନା? ହଁ, 6000 ଟଙ୍କା। 6000 ଟଙ୍କାରେ। ସପ୍ଟା ବାଲା ବହୁତ ଜଣ ଖୋଜସନ୍, ସପ୍ଟା ବାଲା ବି ଅଛେ। ତାର ବି କଲର ବହୁତ ବାହାରବା। ଏଇଟା ଦେଖୁନ୍, ଇଟାର ବି ମାର୍କେଟ ବହୁତ ବଢିଆ ଚାଲିଛେ। ହଁ, ଦେଖୁନ୍। ଏଇଟା ହଉଛେ ପର୍ପଲ ରେ ରେଡ୍ ର କମ୍ବିନେସନ ଦେଖୁନ୍। ଆଁଚଲ। ଆଉ ଏଇଟା ଫୁଲ ବଡିଟା। ଏଟା ତାର ଫୁଲ ବଡି। ଦେଖୁନ୍, ପୁରା ଦୁଲହନ କଲେକ୍ସନ ଭଳିଆ ଲାଗୁଛେ। ଆଉ ଏଟାର ପ୍ରାଇସ ରହବା 7800। 7800 ଟଙ୍କା। 7800। ଏଟା ଦେଖୁନ୍, ଏଇଟା ଗୋଟେ ଆସିଗଲା, କଲରଟା ଦେଖୁନ୍ କେତେ ବଢିଆ ଲାଗୁଛେ ଯେ। ହେଇ ପ୍ୟାଟର୍ନ ରେ ବାକି କଲରଟା ଦେଖୁନ୍ ଅଲଗା ଅଛେ, ଆଉ ମଝି ଡିଜାଇନଟା ଅଲଗା ଅଛେ। ଆଁଚଲ ଦେଖୁନ୍। ଏଇଟା ହଉଛେ ଆଁଚଲଟା, ଆଉ ଏଇଟା ହଉଛେ ତାର ଫୁଲ ବଡିଟା। ଆଉ ତାର ପ୍ରାଇସ ଟା? 7800। 7800। ଇତାର କ୍ୱାଲିଟି ଦେଖୁନ୍, ଗ୍ଲେଜ କରବା ପୁରା। ଆଉ ତାର ଦେଖମା ଆଁଚଲଟା ଫାର୍ଷ୍ଟ ଦେଖିଦେମା। ଦେଖୁନ୍। ଏଇଟା ହଉଛେ ଆଁଚଲଟା, ଝୁଟି ଡିଜାଇନ ରେ ଅଛି ନା? ହଁ। ଆଉ ଏଇଟା ହଉଛେ ଫୁଲ ବଡିଟା। ଆଉ ପ୍ରାଇସ ଟା କାଣା ରହୁଛେ? 7800। 7800 ଟଙ୍କାରେ ଆସି ଯାଉଛେ। ମିଲନ ଟାଇପ ର କଲେକ୍ସନ ମାନେ ବି ଅଛେ। ମିଲନ ସପ୍ଟାରେ। ହଁ, 6300 ପଡବା। 6300। ଯାହାକି ଯେନ୍ଟା ଭଲ ଅଛେ ସ୍କ୍ରିନଶଟ ନଉନ୍, ଆଉ ହ୍ୱାଟ୍ସଆପ୍ ନମ୍ବର ଯେନ୍ ସ୍କ୍ରିନ୍ ରେ ଫ୍ଲେକ୍ସ ହଉଛେ, ଇନୁ ପଠେଇଦେଲେ ଫୁଲ ଶାଢୀର ଫଟୋଟା ଆଁଚଲ ସହିତ ମିଲିଯିବା। ଦେଖୁନ୍, 3500 ଟଙ୍କା। ଏଇଟା 3500। 3500। ଦେଖୁନ୍, ମିଲନ ଡିଜାଇନ ରେ 3500 ଟଙ୍କାରେ ଆସି ଯାଉଛେ। ବାକି ଦେଖୁନ୍, ଇଆଡ଼େ ବି ଅଛେ। ଏଇଟା ସବୁ ଏକଦମ ସ୍ପେଶାଲ କଲେକ୍ସନ ହେ। ଏଇଟା ଦେଖେଇଦେମା ଇଆଡ଼େ। ଦେଖୁନ୍। ଏଇଟା ଅଛେ ବିଚିତ୍ରାପୁରୀ ରେ। ବିଚିତ୍ରାପୁରୀ, ଏଇଟା ରେଡ୍ ବ୍ଲାକ୍ ରେ ଅଛେ। ଆଉ ଆଁଚଲଟା ଏଟା ଦେଖମା, ଏଇଟା ହଉଛେ ଫୁଲ ବଡିଟା ଦେଖୁନ୍, ରେଡ୍ ବ୍ଲାକ୍ କଲର କମ୍ବିନେସନ ରେ। ଏଇଟା ହଉଛେ ଆଁଚଲଟା। ଏଇଟା ତାର ଆଁଚଲ ସାଇଡ୍। ଏଥିରେ ତ ବ୍ଲାଉଜ ପିସ୍ ନାଇଁ ରହେ, ଜାନିଛନ୍। ହଁ। ଏଇଟା ହଉଛେ ଫୁଲ ବଡି। ଆଉ ପ୍ରାଇସ ଟା ଏଇଟା? ପ୍ରାଇସ ଟା ଏଇଟା ମେସେଜ କରବେ, ପ୍ରାଇସ ବତା ହେବା। ଏଇଟା ହଉଛେ ରାମା ଗ୍ରୀନ ଆଉ ବ୍ଲୁ କଲର କମ୍ବିନେସନ ରେ। ଦେଖୁନ୍, ପୁରା ୟୁନିକ୍ ୟୁନିକ୍ ଡିଜାଇନ ମାନେ ଦେଖାମା। ଏଇଟା ହଉଛେ ଆଁଚଲଟା ବ୍ଲୁ କଲର ରେ। ବ୍ଲାଉଜ ପିସ୍ ବି ଆସିଯିବା ଏଥିରେ। ଆଉ ଏଟା ତାର ଫୁଲ ବଡି। ହଁ, ପ୍ରାଇସ୍? 5800 ରହେବା। 5800 ଟଙ୍କାରେ। ବ୍ଲୁ ରେ ରେଡ୍ ର କମ୍ବିନେସନ ଅଛେ। ଚୂଡ଼ା ଧଡ଼ି ରହେବା। ଆଉ ତାର ଘର ଡିଜାଇନ ବି ଏଥିରେ ଆସି ଯାଉଛି, ଟେରାକୋଟା ସାଙ୍ଗେ ଘର ଡିଜାଇନ। ଏଟା ହଉଛି ଆଞ୍ଚଲଟା। ଆଉ ପ୍ରାଇସ୍ ଟା କାଣା ରହେବା? ଏଟା ରହେବା ତାର ଫୁଲ ବଡି। ପ୍ରାଇସ୍ ଏଟା 4100, 4100। 4100 ଟଙ୍କାରେ। କଫି କଲର ଆଉ ଲାଇଟ୍ କଲର କମ୍ବିନେସନ ରେ ନା? ହଁ। ରେଡ୍ କଲର, ଏଇଟା ଥାନ ଶାଢ଼ୀ ଉପରେ। ଥାନ ଶାଢ଼ୀ ଏ। ପେପର ବର୍ଡର କହେସନ୍, ପ୍ଲେନ୍ ବର୍ଡର। ହଁ। ଦେଖୁନ୍, ଆଞ୍ଚଲ ବି ମସ୍ତ ଅଛେ ପୁରା। ଏଇଟା ହଉଛି ଆଞ୍ଚଲ, ଆଉ ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଟା ରହେବା 3600, 36। 3600 ଟଙ୍କା। 3600 ରେ। ମେରୁନ୍ କଲର ରେ ଏଇଟା ହଉଛି ମଠା କଲର କମ୍ବିନେସନ। ହଁ। ମଠାର ଧଡ଼ି ମୁହଁଟା ଅଛି, ଦେଖୁନ୍। ଏଟା ତାର ଆଞ୍ଚଲ। ଏଇଟା ହଉଛି ଆଞ୍ଚଲ। ଆଉ ଏଟା ତାର ଫୁଲ ବଡି। ଆଉ ଏଇଟା ପ୍ରାଇସ୍ ଟା? ଏଟା ରହେବା 4300, 4300। 4300 ଟଙ୍କାରେ। ଏଟା ଗୋଟେ ପର୍ପଲ କଲର ରେ, ପର୍ପଲ ରେ କଲର ମସ୍ତ ଅଛି ପୁରା। ସପ୍ଟା ବାଲା ବହୁତ ଜଣ ଖୋଜସନ୍। ଆଉ ଏଇଟା ବହୁତ ବଢିଆ କଲେକ୍ସନ ଦିଆହେଇଛି ସପ୍ଟାରେ। ଏଥିରେ ବ୍ଲାଉଜ ପିସ୍ ଆସୁଛେ? ଏଥିରେ ବ୍ଲାଉଜ ପିସ୍ ନାଇଁ ରହେ। ହଁ। ଏଥିରେ ବ୍ଲାଉଜ ପିସ୍ ନାଇଁ ରହେ। ଏଥିରେ ନାଇଁ ଆସବେ ନା? ଏଥିରେ ଆଞ୍ଚଲ ସାଇଡ୍। ଆଉ ଏଇଟା ହଉଛି ଫୁଲ ବଡିଟା। ଏଟାର ଫୁଲ ବଡି। ଆଉ ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ରହେବା 4300। 4300 ଟଙ୍କା। 4300। ନେକ୍ସଟ କଲେକ୍ସନ ଏଟା ଆସିଯାଇଛି, ଦେଖୁନ୍। ଏଟା ହচ্ছে ସପ୍ଟା ଡିଜାଇନ। ଇ ଟାଇପ ରେ ପାଟ ଆଏସି। ଦେଖୁନ୍, ଏଟା କଟନ ରେ ଅଛି। ସମ୍ବଲପୁରୀରେ। ସମ୍ବଲପୁରୀ କଟନ ରେ ଅଛି, ଦେଖୁନ୍। ଏଇଟା ହଉଛି ଆଞ୍ଚଲଟା। ଆଞ୍ଚଲ ସାଇଡ୍। ଆଉ ଏଇଟା ହଉଛି ଫୁଲ ବଡିଟା। ଫୁଲ ବଡି। ଆଉ ପ୍ରାଇସ୍ ଟା? ଏଟା ରହେବା 5500, 5.5। 5500 ଟଙ୍କାରେ। ଏଇଟା ହଉଛି, ଦେଖୁନ୍, ହାଫ ପେରି ପେରି ଟାଇପ ରେ ଅଛି। ମିଲନ ଡିଜାଇନ ଆଉ ଷ୍ଟାଣ୍ଡାର୍ଡ ବର୍ଡର ଉପରେ। ଆଞ୍ଚଲ ଦେଖୁନ୍। ମସ୍ତ ରହେବା, ଏଥିରେ ବ୍ଲାଉଜ ପିସ୍ ନାଇଁ ରହେ। ହଁ। ଆଉ ଏଟା ତାର ଫୁଲ ବଡି। ବ୍ଲାଉଜ ପିସ୍ ଚାହେବେ ବେଲେ ନେଇଯିବେ, ଆମର ପାଖେ ଅଛି, ମ୍ୟାଚିଂ ପୁରା ମିଲିଯିବା। ଆଉ ଏଟାର ପ୍ରାଇସ୍ ରହେବା 6800। 6800 ଟଙ୍କା। ଏଟା ପୁରା 120 କପଡ଼ା, ପୁରା ପାଲିଶ କପଡ଼ା। ଆଜକାଲି ଏନ୍ତା ଷ୍ଟାଣ୍ଡାର୍ଡ ବର୍ଡର ର ବହୁତ ଡିମାଣ୍ଡ ଅଛି। ହଁ। ଏଇ ଟାଇପ ର ଆସୁଛେ ସବୁ, ଦେଖୁନ୍। ଏଇଟା ଗୋଟେ ଦେଖୁନ୍, କେତେ ସୁନ୍ଦର କଲେକ୍ସନ ରେ ଅଛି ଷ୍ଟାଣ୍ଡାର୍ଡ ବର୍ଡର ଉପରେ। ଆଞ୍ଚଲଟା ବ୍ଲାକ୍ କଲର ରେ ଅଛି ନା? ଏଟା ତାର ଆଞ୍ଚଲ, ହଁ। ଏକଦମ 120 କପଡ଼ା ଏଟା। ଫୁଲ ବଡିଟା ଟିକେ ଦେଖମା, ଦେଖୁନ୍। ଏଇଟା ହଉଛି ଫୁଲ ବଡିଟା। ପୁରା ପାଲିଶ ରହେବା ଏଇ କପଡ଼ା। ଏଟା ରହେବା 8300। 8300 ଟଙ୍କା, ଛୋଟ ଛୋଟ କାମ ପୁରା ହେଇଛି। ଏ ତିନି ବର୍ଡର ଉପରେ ତିନି ବର୍ଡର ରେ। ଛଅ ବର୍ଡର ରେ ଆସବା। ଆଉ ଏଇଟା ଆଞ୍ଚଲଟା ତାର ଦେଖୁନ୍। ଆଉ ଫୁଲ ବଡିଟା ଦେଖମା। ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ଫାର୍ଷ୍ଟ। ତାର ଆଞ୍ଚଲ ଦେଖୁନ୍। ତାର ବର୍ଡର ପୁରା ଏତକି ସଫା ସଫା ଅଛି, ପୁରା ବସିକି ରହେବା। ହଁ। ସିଲ୍କ ବର୍ଡର ପୁରା ବସିକି ରହେବା। ଏଟା ତାର ଆଞ୍ଚଲ ସାଇଡ୍, ବ୍ଲାଉଜ ପିସ୍ ବି ଏଥିରେ ଆସିଯିବା। ଏଇଟା ହଉଛି ତାର ଫୁଲ ବଡିଟା। ଏଟା ତାର ଫୁଲ ବଡି ରହେବା, ଦେଖୁନ୍। କାମ ପୁରା କେତେ ମସ୍ତ କାମ କରାହେଇଛେ। ଏଟାର ପ୍ରାଇସ୍ କାଣା ରହୁଛେ? ଏଟାର ପ୍ରାଇସ୍ ରହେବା 7500। 7500 ଟଙ୍କାରେ ଆସି ଯାଉଛେ। ଷ୍ଟାଣ୍ଡାର୍ଡ ବର୍ଡର ଅଛି। ଷ୍ଟାଣ୍ଡାର୍ଡ ବର୍ଡର ରେ ଏଇଟା ହଉଛି ଆଞ୍ଚଲଟା ତାର। ଆଞ୍ଚଲ ଆଉ ଏଟା ବ୍ଲାଉଜ ୱାର୍କ ହେ। ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର ରେ ବ୍ଲାଉଜ ପିସ୍ ୱାର୍କ। ହଁ, ବ୍ଲାଉଜ ୱାର୍କ ରହେବା। ଆଉ ତାର ଫୁଲ ବଡିଟା ଟିକେ ଦେଖିଦଉନ୍। ଆଉ ତାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ରହେବା 7200। 7200 ଟଙ୍କା। ସବୁ COD ଅଛେ, ସବୁ କ୍ୟାଶ ଅନ୍ ଡେଲିଭରି ରେ ଅଛେ। ଆପଣ ମାନେ ଅର୍ଡର କରବେ, ଘରକେ ପହଞ୍ଚବା, ତାରପରେ ପଇସା ଦେବେ। ଘରକେ 100 ଟଙ୍କା ମାତ୍ର ଏକ୍ସଟ୍ରା ଲାଗସି। ଚଉଡ଼ା ବର୍ଡର ଆସବା। ଅଫିସିଆଲ ପ୍ୟାଟର୍ନ ରେ। ହଁ, ଚଉଡ଼ା ବର୍ଡର ରହେବା। ଚଉଡ଼ା ବର୍ଡର ଅଫିସିଆଲ ପ୍ୟାଟର୍ନ ରେ ଆସି ଯାଉଛେ। ଏଇଟା ହଉଛି ଆଞ୍ଚଲଟା ତାର। ଏଟା ତାର ଆଞ୍ଚଲ। ଆଉ ଏଟା ବି ବ୍ଲାଉଜ ୱାର୍କ ହେ। ଓଇଥି ବି ବ୍ଲାଉଜ ପିସ୍ ଆସି ଯାଉଛେ, ୱାର୍କ। ଆଉ ଏଇଟା ତାର ଫୁଲ ବଡି। ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଟା ରହେବା 7500। 7500 ଟଙ୍କା। ଏଟା ଗୋଟେ ଦେଖୁନ୍, ମସ୍ତ କଲେକ୍ସନ ପୁରା। 3D pattern. ସଫା କାମ ଅଛେ, ଏଟା ପୁରା ଗ୍ଲେଜ କରବା। 120 ବାଇ 120 ପୁରା। ହଁ। ଏଟାର ଆଞ୍ଚଲଟା ଏଇଟା ମଠା କଲର ରେ। ଏଟା ପ୍ଲେନ୍ ବ୍ଲାଉଜ ଅଛେ। ବ୍ଲାଉଜ ପିସ୍ ପ୍ଲେନ୍ ଆସି ଯାଉଛି। ପ୍ଲେନ୍ ବ୍ଲାଉଜ ଆସବା। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? ତାର ଫୁଲ ବଡି। ତାର ଫୁଲ ବଡି ରହେବା। ତାର ପ୍ରାଇସ୍ ରହେବା 7300। 7300 ଟଙ୍କାରେ। ତାର ବାଦ ଦେଖୁନ୍, ଏଇଟା ଗୋଟେ ଆସି ଯାଇଛେ ବ୍ଲାକ୍ କଲର, ବ୍ଲାକ୍ ରେଡ୍ ର। ଚଉଡ଼ା ବର୍ଡର ରେ। କାମ ଦେଖବେ ପୁରା ସଫା ସଫା। ଏଟା ଆଞ୍ଚଲଟା ତାର। ଏଟା ତାର ଆଞ୍ଚଲ ସାଇଡ୍। ଆଞ୍ଚଲ ଡିଜାଇନ ତ ଗର୍ଜିୟସ୍ ଅଛି ପୁରା। ଆଞ୍ଚଲ ବି ବଢିଆ ରହେବା, ହାତୀର କାମ କରାହେଇଛେ। ଏଇଟା ହଉଛି ଫୁଲ ବଡିଟା। 7500। ଏଟା ପ୍ରାଇସ୍ ଟା? 7500। ପିଙ୍କ ରେ ଏଇଟା ଗୋଟେ ବହୁତ ବଢିଆ କଲର କମ୍ବିନେସନ ଅଛି। ପୁରା ନୂଆ ଡିଜାଇନ ଅଛି। ହଁ। ୟୁନିକ୍ ଡିଜାଇନ ସାଙ୍ଗେ ୟୁନିକ୍ କଲର କମ୍ବିନେସନ ଅଛି ଦେଖୁନ୍। ଏଟା ତାର ଆଞ୍ଚଲ ସାଇଡ୍। ବ୍ଲାଉଜ ପିସ୍ ବି ଏଥିରେ ଆସବା। ହଁ। ପ୍ଲେନ୍ ରହେବା। ଆଉ ଏଟା ଫୁଲ ବଡିଟା। ତାର ଫୁଲ ବଡି। ଆଉ ଏଟା ପ୍ରାଇସ୍ ଟା? ଆଉ ଏଟା ରହେବା 6000 ଟଙ୍କାରେ। 6000 ଟଙ୍କାରେ। 6000। ତାରପରେ ଦେଖୁନ୍, ଥାନ କଲେକ୍ସନ ମାନେ। ଥାନ କଲେକ୍ସନ କେତେଟା କଲେକ୍ସନ ଦେଖିଦେମା। ଦେଖୁନ୍, ଲେଟେଷ୍ଟ ଡିଜାଇନ ଯେନ୍ଟା କି ନୂଆ ନୂଆ ଆସିଛି ଦେଖୁନ୍। ଆଞ୍ଚଲ ସାଇଡ୍। ଥାନ ରେ ସବୁଥିରେ ବ୍ଲାଉଜ ପିସ୍ ରହେବା। ହଁ। ଏଇଟା ହଉଛି ଫୁଲ ବଡି। ମାତ୍ର 3000। 3000 ଟଙ୍କା। 3000 ଟଙ୍କା। ହଁ। ତ ଏବେ ବହୁତ ବଢିଆ ବଢିଆ ଡିଜାଇନ ଦଉଛି ଥାନ ରେ। ଦେଖୁନ୍। ଏଇଟା ଆଞ୍ଚଲ ସାଇଡ୍। ଏଇଟା ଫୁଲ ବଡିଟା। ଏଇଟା ପ୍ରାଇସ୍ ଟା? ପ୍ରାଇସ୍ ରହେବା 3300। 3300 ଟଙ୍କା। 3300। ଦେଖୁନ୍, ସେମ୍ ଡିଜାଇନ, ଏଟା ବ୍ଲୁ ରେ ଥିଲା, ଏଟା ରେଡ୍ କଲର। ଯାହାକି ଯେନ୍ଟା ପସନ୍ଦ ନେଇ ପାରବେ, ସେମ୍ 3300। 3300 ଟଙ୍କାରେ। ଦେଖୁନ୍। ଡିଜାଇନ ମସ୍ତ ଅଛେ ପୁରା। ଆଉ ପ୍ରାଇସ୍ ଟା କାଣା ରହୁଛେ ତ? ଦେଖୁନ୍, ଏଟା ତାର ଫୁଲ ବଡିଟା। ଏଟା ତାର ଆଁଚଲ ସାଇଡ୍। ଆଁଚଲଟା। ବ୍ଲାଉଜ ପିସ୍ ବି ରହବା, ଆଉ ଫୁଲ ବଡି ଏଟା ଏନ୍ତା ଦିଶବା। ଆଉ ପ୍ରାଇସ୍ ଟା? ତ ପ୍ରାଇସ୍ ହବା 3300। ଡିଜାଇନ ର ପାଞ୍ଚଟା କଲର ବାହାରିଛି, ଗୁଟେ ଦେଖା ହେଇଥିଲା। ହଁ। ବାକି ସବୁ କଲର ଏଇଟା ଦେଖୁନ୍। ଏଇଟା ପରଭା ଡିଜାଇନ ରେ। ପରଭା ଡିଜାଇନ ରେ। ପରଭା ଟେରାକୋଟାରେ ଆସି ଯାଉଛି। ଆଉ ଇତାର କଲର ଅପସନ ମାନେ ଟିକେ ଦେଖିଦେମା। ଦେଖୁନ୍, ଏଇଟା ଅଛି ସାଇନିଂ କଲର ରେ, ପୁରା ରାମା ଗ୍ରୀନ ରେ ଏଇଟା ବ୍ଲୁ ର କମ୍ବିନେସନ ଅଛି। ଫୁଲ ବଡି। ଆଉ ଇତାର ପ୍ରାଇସ୍ ଟା? ଏଟା ରହବା 4700। 4700 ଟଙ୍କାରେ। ଦେଖୁନ୍, ପାଞ୍ଚଟା କଲର ଅଛି। ତାର କଲର ଅପସନ ରେ ଆସି ଯାଉଛି ନା? ଏଟା ବ୍ଲାକ୍ ରେ ମେହେନ୍ଦି ଆସବା, 4700। 4700। ଏଇଟା ବ୍ଲୁ ରେ ଥିଲା ଗୋଲ୍ଡେନ କଲର। ଏଇଟା ଗୁଟେ ଆସିଗଲା ପିଙ୍କ ରେ ରେଡ୍ ର କମ୍ବିନେସନ, ଦେଖୁନ୍। 700। ବ୍ଲୁ ରହବା 4700। 4700। 4700। ଦେଖୁନ୍। ଏଇଟା ଗୁଟେ ଆସିଗଲା, ଦେଖୁନ୍। ବ୍ଲାକ୍ ଗୋଲ୍ଡେନ ରେଡ୍ ଅଛେ। ସେମ୍ ପ୍ରାଇସ୍ ରହୁଛି ନା? Same price. 4700। ସେମ୍ 4700। ହଁ। ଯେନ୍ଟା ନେଇ, ଯାହାକି ଭଲ ଲାଗୁଛି, ଜଲଦି ଜଲଦି ବୁକିଂ କରୁନ୍। ଷ୍ଟାର ସପ୍ଟା ଡିଜାଇନ ରେ। ଷ୍ଟାର ଅଛି। Standard border. Standard border ରେ ଷ୍ଟାର ଆସବା। ଆଉ ଇତାର ଆଁଚଲଟା ଦେଖୁନ୍, ଏଇଟା ହଉଛି ଆଁଚଲ। ଏଟା ତାର ଆଁଚଲ ସାଇଡ୍। ଆଉ ଫୁଲ ବଡିଟା। ଏଟା ତାର ଫୁଲ ବଡି। ଆଉ ତାର ପ୍ରାଇସ୍ ଟା? ଏଟା ରହବା 6500। 6500 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଦେଖୁନ୍। ପୁରା ସଫା କାମ। ସପ୍ଟା ଡିଜାଇନ ଉପରେ ନା? ହଁ, ପୁରା ସଫା। ହଁ। ସପ୍ଟା ଏକଦମ ସଫା ସଫା ଅଛି, ଟିକେ ବି ଚଲକା ମଲକା ନାଇଁ। ତାର ଆଁଚଲ ଦେଖୁନ୍। ଏଇଟା ହଉଛି ଆଁଚଲ। ଦେଖୁନ୍। ଏଟା ତାର ଆଁଚଲ ସାଇଡ୍। ହଁ। ଆଉ ଏଇଟା ତାର ଫୁଲ ବଡି। ଫୁଲ ବଡିଟା ଦେଖୁନ୍। ଆଉ ପ୍ରାଇସ୍ ଟା? ଏଟାର ପ୍ରାଇସ୍ ରହବା 8000 ଟଙ୍କାରେ। 8000 ଟଙ୍କାରେ ଆସି ଯାଉଛି। ଦେଖୁନ୍, ଏଇ ଟାଇପ୍ ର କଲେକ୍ସନ ମାନେ ବି ଖୋଜବେ, ଇନ ଅଛେ। ମିଲନ ଡିଜାଇନ ରେ। ହଁ, ଯେତକି ହବା କଭର କରୁଛୁ। ଦେଖୁନ୍। ଏଇଟା ହଉଛି ଫୁଲ ବଡିଟା। ଦେଖୁନ୍, ଏଇଟା ଆଁଚଲଟା। ଆଁଚଲ ସାଇଡ୍। ଆଁଚଲଟା, ଆଉ ଏଇଟା ତାର ଫୁଲ ବଡିଟା। ତାର ଫୁଲ ବଡି। ଆଉ ପ୍ରାଇସ୍ ଟା କାଣା ରହୁଛି? ଏଟାର ପ୍ରାଇସ୍ ରହବା 9500। 9500 ଟଙ୍କା। ପୁରା 120 କପଡ଼ା ଏଇଟା। ଦେଖୁନ୍। ଏଇଟା ଗୋଟେ ଆସିଗଲା, ଦେଖୁନ୍। ଚଉଡ଼ା ବର୍ଡର, ତିନିଟା ବର୍ଡର ରହବା। ତିନିଟା ବର୍ଡର, ଆଉ ଏଇ କଲେକ୍ସନ ମାନେ ପିନ୍ଧବାଲେ ବହୁତ ବଢିଆ ଲାଗ୍ସି। ଦେଖୁନ୍, ଏଇଟା ପୁରା 120 କପଡ଼ା। ଆଁଚଲଟା ତାର। ଏଟା ତାର ଆଁଚଲ ସାଇଡ୍। ବ୍ଲାକ୍ କଲର ରେ। ଏଟା ବ୍ଲାଉଜ ୱାର୍କ ରହବା। ସେମ୍ ପୁରା ବଡି ଯେନ୍ତା, ଆଁଚଲ ଏନ୍ତା ଆଉ ବ୍ଲାଉଜ ପିସ୍। ସବୁ, ହଁ, ସବୁ ରନିଂ ପ୍ୟାଟର୍ନ ଅଛି। ଏଟା ତାର ଫୁଲ ବଡି। ଏଟାର ପ୍ରାଇସ୍ ଟା? ଏଟା ରହବା 8500। 8500 ଟଙ୍କାରେ ଆସି ଯାଉଛେ। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ର ପୁରା ଶସ୍ତା ପ୍ରାଇସ୍ ରେ ଆପଣମାନଙ୍କୁ ମିଲି ଯାଉଛେ। ଏଇଟା ଗୋଟେ ଆସିଗଲା, ଦେଖୁନ୍, ଏଇଟା ମୟୂର ଡିଜାଇନ ରେ ଅଛି। ତଲେ ତିନ୍ ବର୍ଡର, ଉପରେ ସିଙ୍ଗଲ ବର୍ଡର ଅଛି। ଆଉ ତାର ଆଁଚଲଟା ଦେଖୁନ୍। ଏଟା ତାର ଆଁଚଲ ସାଇଡ୍। ଏଇଟା ହଉଛି ଆଁଚଲଟା। ଆଉ ଏଇଟା ହଉଛି ଏଟା ବ୍ଲାଉଜ ୱାର୍କ ରହବା। ଆଉ ତାର ଫୁଲ ବଡିଟା ଟିକେ ଦେଖମା। ଦେଖୁନ୍। ଦେଖୁନ୍, ଏଇଟା ଫୁଲ ବଡିଟା। ଏଟାର ପ୍ରାଇସ୍ ଟା କାଣା ରହବା? ଏଟା ରହବା 8000 ଟଙ୍କାରେ। 8000 ଟଙ୍କାରେ ଆସି ଯାଉଛି। ଦେଖୁନ୍, ଏଟା ଗୋଟେ ଡବଲ ଷ୍ଟାର ଅଛି। ଏଟା ଷ୍ଟାର ସପ୍ଟା ଡିଜାଇନ ରେ, ହଁ। ଡବଲ ଷ୍ଟାର ସପ୍ଟା। ତାର ସାଙ୍ଗେ ଏଟା ଆଁଚଲଟା ତାର। ଏଟା ତାର ଆଁଚଲ ସାଇଡ୍। ଏଟା ଫୁଲ ବଡିଟା। ଏଟା ତାର ଫୁଲ ବଡି। ଆଉ ପ୍ରାଇସ୍ ଟା? ଏଟା ରହବା 9000 ଟଙ୍କାରେ। 9000 ଟଙ୍କାରେ। ସିଙ୍ଗଲ ଷ୍ଟାର ରହବା, ବଡ ଷ୍ଟାର ଅଛି। ହଁ। ଅରେଞ୍ଜ ରେ ଡିପ୍ କଫି ଆସବା। ଡିପ୍ କଫିର। ଏଟା ହଉଛି ଆଁଚଲ। ଏଟା ଫୁଲ ବଡିଟା। ଏଟା ତାର ଫୁଲ ବଡି। ଆଉ ଏଟାର ପ୍ରାଇସ୍ ଟା? ଏଟା ରହବା 9200। 9200 ଟଙ୍କାରେ। ବାକି ଆପଣ ମାନେ ଘରକେ ଭିଜିଟ କରବେ, ଆହୁରି ବି ଦେଖି ପାରବେ। ଦେଖୁନ୍, ଆମର ପାଖେ ପାଟର କଲେକ୍ସନ ମାନେ ବି ରହିସି। ହଁ। ଭିଡିଓ କେ ବେଶୀ ଲମ୍ବା ନାଇଁ କରୁଁ। ମିକ୍ସ ପାଟର ବି ଅଛେ। ଏଟା ଗୁଟେ ଦେଖିକରି ଏଣ୍ଡ କରମା। ଏଟା ଦେଖୁନ୍, ଏଟା ନବକୋଠିରେ ଅଛେ। ନବକୋଠିରେ। ନବକୋଠିରେ। ଏଟା ରେଡ୍ କଲର ବି ଆଭେଲେବଲ ଅଛେ। ଏଟା, ଆଉ ତାର ପ୍ରାଇସ୍ ଟା କାଣା ରହେବା? ଏଟା ତାର ଆଁଚଲ ସାଇଡ୍। ଏଟା ମିକ୍ସ ରେ ଅଛେ। ଆଉ ଏଟାର ପ୍ରାଇସ୍ ରହବା 9200। 9200 ଟଙ୍କାରେ। ହଁ, ମିକ୍ସ ଟା ବି, ପିଓର ଟା ବି ଅଛେ, ଘରକେ ଭିଜିଟ କରବେ, ଦେଖି ପାରବେ। ତ ଯେନ୍ଟା ବି ପସନ୍ଦ ଲାଗୁଛେ, ସ୍କ୍ରିନଶଟ ନେଇକରି ମତେ ହ୍ୱାଟ୍ସଆପ୍ କରୁନ୍, COD available ଅଛେ, ଅଲ୍ ଇଣ୍ଡିଆ ଡେଲିଭରି ହେଇଯିବା। ହଁ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓରେ ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ନମସ୍କାର।